ହ୍ୟାଲୋ, ସବକେ ମୋର୍ ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆସୁନ୍ ଆମେ ବୁବୁରା ପିଠା ବନାମା। ଝୁନଗା ନିକି ବିରି ନି କି ଖୁଆରଟା ନିକି ଅଟାର ବି ନେଇସେ। ପୁରା ନରମ୍ ଲାଗ୍ବା। ଆରୁ ଚିନି ଟିକେ ବି ଏଥି ଆମେ ନି ଦେବାର୍, ବିନା ଚିନିରେ ଆମେ ଏନ୍ତା କରି ପୁରା ନରମ୍ ବୁବୁରା ପିଠା ବନାମା। ମୁଇଁ ଇଟା ଅଲଗା ଚଉଲ୍ ବୁତରେଇ ଦେଇଥିନି, 4-5 ଘଣ୍ଟା ଆଗରୁ ବୁତରେଇ ଦେଇଥିମା। ଆର୍ ଇଟା ମୁଗ୍ ଦାଏଲ୍ ନେଇଛେଁ, ବୁତରେଇ ଦେଇଥିନି 3-4 ଘଣ୍ଟା ଆଗରୁ ଇଟା ବି। ଆର୍ ଇଟା ପାଏନ୍ ଗୁର୍ ନେଇଛେଁ, ଯାହାଠାନେ ଯଦି ପାଏନ୍ ଗୁର୍ ନି ଥିବା ବେଲେ ଦୁକାନର ଗୁର୍ ବି ନେଇ ପାରବେ। ଆର୍ ଇଲାଇଚି ଦୁଇ ତିନିଟା ନେଇଛେଁ, ଯେତେ ମୁଗ୍ ନେଇଛେଁ ହେନୁ ଡେଢ଼ା ଚଉଲ୍ ବୁତରେଇଛେଁ। ଆମେ ମୁଗ୍ ଟିକେ ଅଧିକା ଲାଗିଥିବା ବେଲେ ଆମର୍ ବୁବୁରା ପିଠା ପୁରା ନରମ୍ ଲାଗ୍ବା ଆରୁ ଭଲ୍ ଲାଗ୍ବା। ତାପରେ ଦୁଇଟା ମିଶେଇକରି ଆମେ ଘାଏକେ ଆମେ ବାଟି ଆନ୍ମା। ତାପରେ ଏଟା ମୁଇଁ ଇଲାଇଚି ଦେଲି, ଆର୍ ଏଟାକେ ଟିକେ ଚିକନ୍ କରି ବାଟି ଆନି, ଟିକେ ଖାଲି ଦରଦରିଆ ଥିବା। ତାପରେ ଆମେ ଗୁରୁକେ ଦେଇକରି ଘାଏକେ ଆମେ ବାଟି ଦେମା ବେଲେ ପୁରା ଚିକନ୍ ବି ହେବା, ମିଶିଯିବା ଘାଏକେ। ତାପରେ ଏଟାକେ ଆମେ ଚିକନ୍ କରି ବାଟି ଆନ୍ମା। ସବୁବେଲେ ତ ବୁବୁରା ପିଠା ବିରିରଟା କି ଝୁନଗାରଟା କି ଅଟା ଖୁଆରଟା ଆମେ କରୁଛୁଁ, ଆମେ ଏନ୍ତା କରି ମୁଗ୍ ଦାଏଲ୍ର କରି ଦେଖମା, ପୁରା ବଢ଼ିଆ ଲାଗ୍ବା। ଚିନିରେ ଯଦି କର୍ମା ବେଲେ ଟିକେ ଟାଣ୍ ଲାଗ୍ସି, ଆର୍ ଗୁର୍ରେ କର୍ମା ବେଲେ ପୁରା ନରମ୍ ଲାଗ୍ବା, ପୁରା ଖୁଆ ଲଗାଲା ବି ଆମର୍ ବୁବୁରା ପିଠା ଲାଗ୍ବା। ତାପରେ ଏଟା ବାକି ଗୁର୍ ଥିଲା ଯେ ମୁଇଁ ଦେଇଦେନି, ଆର୍ ସବୁକେ ମିଶେଇଦେନି। ଆମେ ପୁରା ବହଲିଆ ବି ନି କର୍ମା କି ପୁରା ପତଲା ନି କର୍ମା, ଚକେର୍ରୁ ମୋଟା ରଖ୍ମା। ପୁରା ଯଦି ଅତି ପୁରା ବହଲିଆ କରିଦେମା ବେଲେ ବି ଭଲ୍ ନି ଲାଗେନ। ତାପରେ ଏଟା ମୁଇଁ ଲାଗ୍ବାର୍ ପାଇଁ ନୁନ୍ ଟିକେ ଦେଇଦେନି। ଟିକେ କର୍ ବହଲିଆ ହେଇଛେ, ମୁଇଁ ଆର୍ ଟିକେ ବାଇ ପାଏନ୍ ଦେଇଦେନି। ପୁରା ପତଲା ବି ନି ରଖ୍ମା, ଚକେର୍ରୁ ମୋଟା ରଖ୍ମା। ଟିକେ ପତଲା ଥିବା ବେଲେ ପୁରା ସବୁଆଡ଼େ ଫେଲି ଯିବା। ତାପରେ ଏଟା ମୁଇଁ ତେଲ୍ ମଡ଼େଇ ଦେଇଥିଲିନ। ଯେନ୍ ଯଦି ପୂଜା ପାଠ୍ କରବାର୍ ଲାଗି ଚାହେଁବେ ବେଲେ ଘିରେ ବି ବନେଇ ପାରବେ। ଆମେ ଯେତେବେଲେ ବୁବୁରା ପିଠା ଲଗାମା, ଗ୍ୟାସ୍କେ ମିଡ଼ିୟମ୍ କର୍ମା, ଆରୁ ତେଲ୍ ବି ବେଶୀ ତେଲ୍ ନି ଦେମା, ଟିକେ କମ୍ ତେଲ୍ ଦେଇକରି ଆମେ ଯଦି ବୁବୁରା ପିଠା ବନାମା ନା ବେଲେ ବଢ଼ିଆ ହେବା, ନି ଫେଲେନ। ତାପରେ ଆମେ ଚଟୁରେ ଟିକେ ତେଲ୍ ଟିକେ ଦେଇଦେମା ବେଲେ ପୁରା ଫୁକା ହେଇଯିବା। ତାପରେ ଆମେ ଉଲ୍ଟାମା। ପୁରା ଫୁକା ହେଇସାରିଲା ବେଲେ ବି ଉଲ୍ଟାବେ, ନହେଲେ ଯଦି ଭିତରେ ଯଦି ପିଠଉ ଥିବା ବେଲେ ବାହାରି ଯିବା, ଉଲ୍ଟେଇ ଦେବେ ବେଲେ। ତାପରେ ଏଟାକେ ଫିର୍ ଲାଲ୍ ହେଲା ପରେ ଯାକ ଆମେ ହେତ୍କି କାଢ଼ମା। ତାପରେ ଆମେ ଫିର୍ ପାରେ ଗୁଟେ ଲଗାମା। ଗୁଟେ ଗୁଟେ କରି ଲଗାମା ବେଲେ ଆମର୍ ବୁବୁରା ପିଠା ବଢ଼ିଆ ହେବା ଆରୁ ପୁରା ଗୋଲ୍ ଗୋଲ୍ ହେବା। ସବୁବେଲେ ତ ଆମେ ବୁବୁରା ପିଠା ଅଟାରଟା କି ବିରିର, ଝୁନଗାର ବନଉଛୁଁ, ଆମେ ଏନ୍ତା କରି ବନାମା ବେଲେ ମୁଗ୍ରଟା ପୁରା ବଢ଼ିଆ ଲାଗ୍ସି। ଆରାମସେ ଆମେ ପୂଜା ପାଠରେ ବି ଭୋଗ ବି ଲଗେଇ ପାରମା ମଗଶିର୍ ମାସେ ବି। ତାପରେ ଏଟାକେ ବି ଟିକେ ଏନ୍ତା ଚଟୁରେ ଟିକେ ତେଲ୍ ଦେଇଦେମା ବେଲେ ପୁରା ଫୁକା ହେଇଯିବା। ତାପରେ ଆମେ ଉଲ୍ଟାମା। ତାପରେ ଉଲ୍ଟି ଦେଇ ସାରିଲା ପରେ ମୁଇଁ ଫେର୍ ପାରେ ଏଇଟା ଆଉ ଗୁଟେ ଲଗେଇଦେମି ଇନ। ଯେନ୍ ଯଦି ଚାହିଁବେ ଗୁଟେ ଗୁଟେ କରି ଲଗାଲେ ବି ଭଲ୍ ହେବା, ବୁବୁରା ପିଠା ପୁରା ଗୋଲ୍ ଗୋଲ୍ ହେବା। ଯାହାକେ ଯଦି ଗୁରଟା ପସନ୍ଦ ନି ବୋଲେ ଚିନି ବି ଲଗେଇ ପାରବେ। ଯଦି ଚିନି ଲଗାବେ ବୋଲେ ଟିକେ ଗୁର ଟିକେ ଦେଇଦେବେ ବୋଲେ ପୁରା ବଢ଼ିଆ କହଲ୍ ହେବା। ତାପରେ ଆମେ ଏନ୍ତା କରି ଗୁଟେ ଗୁଟେ କରି ଲାଲ୍ ହେଇ ସାରିଲା ପରେ ଗୁଟେ ଗୁଟେ କରି ଲଗେଇତେ ଯିମା। ତାପରେ ଆରୁ ବନେଇତେ ଯିମା। ଆମର୍ ଇ ବୁବୁରା ପିଠା ବି ବେଲ୍ ବି ନି ଲାଗେ ବନାବାର୍ ଲାଗି। ଦେଖୁନ୍ କେନ୍ତା ପୁରା ବଢ଼ିଆ ହେଇଛେ ଆମର୍ ବୁବୁରା ପିଠା। ଆର୍ ଅଟା ବୁବୁରା ବାଇ ଦିଶୁଛେ ପୁରା। କେନ୍ତା ପୁରା ସୁନ୍ଦର ଦିଶୁଛେ ଆର୍ ପୁରା ନରମ୍ ବି ହେଇଛେ। ଏନ୍ତା କରି ଆମେ ମୁଗ୍ର ବୁବୁରା ପିଠା ବନାମା। ଆମେ ବୁବୁରା ପିଠା ବନେଇ ସାରିଲା ପରେ ଆମେ ଆର୍ ଗୁଟେ ପ୍ରକାର ବି ବନେଇ ପାରମା ମୁଗ୍ ପିଠଉକେ। ତାପରେ ଏଟା ମୁଇଁ ଅଧା କଲି ଆର୍ ଅଧାକେ ରଖିଦେନି। ତାପରେ ଏଥି ମୁଇଁ ଏଟା ବେକିଂ ପାଉଡର ଛୋଟ ଚାମଚ ଥି ଅଧା ଚାମଚ ବାଇ ଦେଇ ଦଉଛେଁ। ଯଦି ଯାହାଠାନେ ବେକିଂ ପାଉଡର ନି ଥିବା ବେଲେ ସୁଢ଼ା ଟିକେ ଦେଇଦେବେ, ନହେଲେ ଆର୍ ଟିକେ ଗୁରସ୍ ଦେଇଦେବେ ବୋଲେ ପୁରା ନରମ୍ ହେବା, କହନ୍ ଲାଗ୍ବା। ଆମେ ଯେନ୍ ଚକେଲ୍ ପିଠଉ ବନାସୁଁ ଯେ ହେନୁ ଆର୍ ଟିକେ ପତଲା କର୍ମା। ତାପରେ ଏଟା ମୁଇଁ ପାଏନ୍ ଟିକେ ଦେଇ ଦଉଛେଁ ଆର୍ ଭଲ୍ କରି ତାପରେ ଘାଣ୍ଟି ଦଉଛେଁ। ଯେନ୍ମାନେ ଯଦି ବିନା ତେଲ୍ର ଯଦି ବୁବୁରା ପିଠା ଖାଇବାର୍ ଲାଗି ଚାହେଁବେ ବେଲେ ଏନ୍ତା କରି ପିଠା ବନେଇ ପାରବେ। ତାପରେ ଏଟା ମୁଇଁ ତେଲ୍କେ ସବୁ ରୁକିଦେନି। ଯେନ୍ ଯଦି ଚାହେଁବେ ବେଲେ ଘି ଟିକେ ଦେଇଦେବେ। ଆର୍ ତାପରେ ଗ୍ୟାସ୍କେ ଟିକେ ସ୍ଲୋ କରିକରି ସବୁକେ ଢାଲି ଦେମା। ଏଟାକେ ଆମେ 5-6 ମିନିଟ୍ ତକ୍ ହେବାର୍ ଲାଗି ଦେମା। ଢକନ୍ ଢାବି ଦେମା ଆରୁ ଟିକେ ହେବାର୍ ଲାଗି ଦେମା। ତାପରେ 4-5 ମିନିଟ୍ ପରେ ଆମେ ଢକନ୍ ଖୁଲିକରି ଯେନ୍ ଉପରେ ସିଝି ସାରଲା ପରେ ତାପରେ ଏଟାକେ ଆମେ ଉଲ୍ଟି ଦେମା। ଏନ୍ତା କରି ଆମେ ମୁଗ୍ ଦାଲ୍ରେ ବୁରା ପିଠା ବି ବନେଇ ପାରମା, ପୋଡ଼ା ପିଠା ବି।